Hello, hi friends, bad morning. Bad morning କେନ୍ଥିର ଲାଗି କହେଲେ, ଇଟା ଆମର୍ ଦୁକାନ ଏ, ଦେଖି ପାରୁଥିବେ, ଇଟା ଦୁକାନଟା ଚୋରି ହେଇଯାଇଛେ ଆଜି ରାତିଟା। ଇଟା ଦେଖୁନ୍, 9 ତାରିଖ ରାତିରେ ଚୋର୍ମାନେ ଆସିକରି ଦୁକାନ କବାଟ ଭାଙ୍ଗି ଦେଇଛନ୍, ସାମାନ ମାନେ ନେଇଯାଇଛନ୍। ଇହାନେ ଭିତରେ ଦେଖ କାଣା କାଣା ନେଇଛନ୍ ଯେ। ଧର୍ ଦବୁ। ଇଟା ତ ଅନ୍ଧାର ହେଇଛେ, ଭିତର ଲାଇଟ୍ ବନ୍ଦ କରା ହେଇଛେ। ଲାଇଟ୍ ଜାଲମା, ଦେଖେଇଦେମି। ଦେଖ, ଲାଇଟ୍ ଜଲଲା। ଇଟା ତ କୁରକୁରି ଭୁଁଟେ ଦିଶୁଛେ, ଚକୋଲେଟ୍ ମାନେ ସବୁ ବୋହି ନେଇଛନ୍। ଡ୍ରୟରରେ ଯେନ୍ ପଇସା ଥିଲା, 3000 ଟଙ୍କା ବି ନେଇଛନ୍। ବିସ୍କୁଟ, ସାବୁନ, ବହୁତ କିଛି, ଇଟା ଥଣ୍ଡା ବି ନେଇଯାଇଛନ୍। ଫ୍ରିଜରଟା ଅଛେ ତେଲ୍ ଇଟା। ଫ୍ରିଜକେ ନେଇ ଦେଖିନ, ହରବଡ଼ି ତରବଡ଼ିରେ ଇଟା ଚୁରେଇ କରି ଭାଗିଛନ୍। ଦେଖୁନ୍, ଖାଲି ହେଇଯାଇଛେ। ଚିଲ୍ଲର ପଇସା କେତେ ଅଛେ? 10। ଥାନା ଠାନ୍କେ ଆସିଥିଲି ରିପୋର୍ଟ ଦେବାର୍ ଲାଗି। ଫ୍ରେଣ୍ଡସ୍, ରିପୋର୍ଟ ଦେବାର୍ ଲାଗି ତ ଯାଇଥିଲୁ ସକାଲ ସକାଲ ଯେ ସେଠାନେ ବାବୁ ନି ଥାଇ, ଦେଇଦେଲୁ ରିପୋର୍ଟ, FIR ଦେଇଦେଲୁ ଆର୍ ପଲେଇ ଆସିଲୁ ଘରକେ। ସକାଲ, ରାତି ବଲସି ନ, 6 ବଜେ ଆଡ଼କେ ଆସିଥିଲେ ଥାନା ବାଲେ, ଚେକିଂ ଫେକିଂ କଲେ, କାଣା କାଣା ନେଲେ ନି ନେଲେ ଇଟା କଲେ, ଆରୁ ଯେଇ ପଲାଲେ ସେମାନେ। ଆରୁ ଆର ଦିନେ ଆମକୁ ଆସ ବୋଲିକରି କହିଥିଲେ, ଆର ଦିନେ ବି ଯାଇଥିଲୁ, ସେଠାନେ ପଚରା ଉଚରା କଲେ ଆର୍ ଯ ବୋଲି କହିଲେ। ପୁରା ବହୁତ ମେହନତରେ ଇଟା କମେଇ କରି ଇଟା କରିଥିଲୁ, ସେ ଜିନିଷ୍କେ ଚୁରେଇ କରି ନେଇଗଲେ ଯେ ପୁରା ବହୁତ ଦୁଃଖ ଲାଗୁଛେ।